ଆମେ ଯାଉଛୁଁ ହସ୍ପିଟାଲ ଇଛନ୍। କିଛି ଏନ୍ତା ନଜାରା ଅଛେ, ଆମେ ହାଇଦ୍ରାବାଦ ନେ ଅଛୁଁ, ବସ୍ ମାନେ ଏନ୍ତା ଆଉଛେ, ଏନ୍ତା ଫୋର୍ ୱେ ରାସ୍ତା ହେ, ତ ଏନ୍ତା କିଛି ଲୋକେସନ୍ ଆଡ଼େ ଅଛୁଁ ଆମେ। ତ କାମ ବେଶୀ ଭଲ୍ କିଛି ନାଇଁ କରବାର୍, ବଟ୍ ହେଲେ ଛୋଟା ମୋଟା କାମ କରିକିନା ବି ଏନ୍ତା ଜାଗାରେ ରହୁଛୁଁ। ଇହାଦେ ମୋର୍ ଫ୍ରେଣ୍ଡକେ ଦେହ ଖରାପ ହେବାରୁ ହସ୍ପିଟାଲ ଯାଉଛୁଁ, ହାଫ୍ ପ୍ୟାଣ୍ଟ ମାନେ ପିନ୍ଧିକିନା। ତ ଏନ୍ତା କିଛି ଲୋକେସନ୍ ଅଛେ। ଆଉ ଦେଖନ୍, ଆମର୍ ଗାଁ ଗହଲି ବାଗି ଲୋକେସନ୍, ରାସ୍ତା ଗୁଟେ ଏକା ବଡ଼ ବନିଛେ। ତ ସୋ ମୁଇଁ ସବକେ ଭଲ୍ ଲାଗ୍ବା ଏ ଭିଡ଼ିଓ ବୋଲିକିନା ଅପଲୋଡ଼ କରମି, ଭଲ୍ ଲାଗ୍ବା ଏନ୍ତା କିଛି ବୋଲିକିନା। ତ ଦେଖିପାରୁଥିବେ ତମେ, ଲୋକେସନ୍ ମାନେ ବହୁତ ଭଲ୍ ଅଛେ। ଆଉ ବି ଦେଖ, ଦେଖାମି ଇଆଡ଼କେ ବି। ଟ୍ରାକ୍ଟରଟେ ଯାଉଥିଲା, ଆବାଜ କ୍ଲିୟର ନାଇଁ ହେଇପାରି, ତ ମୁଇଁ ଆଉ ବି ଦେଖାମି, ଆଗକେ ଅଛେ ଆଉ ଲୋକେସନ୍ ମାନେ ଭଲ୍ ଭଲ୍ଟା, ଭିଲେଜ ଲୋକେସନ୍ ଟାଇପ୍ରଟା ମାନେ। ତ କିଛି ଚାଲ ଏନ୍ତା ଦେଖମା, ଏନ୍ତା ଦେଖୁଛ ନଜାରା। ଏଟା କମ୍ପାନୀ ମାନେ ଅଛେ ସବେ, କାର ମାନେ ଅଛେ। ଇହାଦେ ଯିମା ଆମେ ହସ୍ପିଟାଲ। ହସ୍ପିଟାଲରେ କିଛି ଆଜକା ମୋର୍ ଦିନ ବି ଖରାପ ଯାଉଛେ, ଗୁଗଲ ପେ ନାଇଁ ଚାଲୁଛେ, ଫୋନ୍ ପେ ନାଇଁ ଚାଲୁଛେ ମୋର୍। ମୋର୍ ଫ୍ରେଣ୍ଡକେ ଦେଇ ଦେଇଥିଲି ମୁଁ ମୋବାଇଲ ଯେ, ଏଣ୍ଡ ପିନ୍ଟା ରଙ୍ଗ ମାରି ଦେଇଥିଲା ଦୁଇ ତିନି ଥର, ହେଥିର୍ ଲାଗି ନ୍ୟୁ ଅପଡେଟ୍ସ ମାଗୁଛେ। କିଛି ଅପଡେଟ୍ କରିକିନା କଲା ପରେ ହିଁ ହେବା। ଏନ୍ତା କିଛି ଲୋକେସନ୍ ଅଛେ ଗାଁ ଗହଲି ବାଗି, ଦେଖିପାରୁଥିବେ।